ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଗାଜରର ହଲୱା, ୟା ତ ଆପଣ ଗାଜରର କେକ୍ ବି କହିପାରବେ। ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ବନେଇଥିଲି, ତ ମୁଇଁ ଭାବଲି କି ଆପଣକେ ସେୟାର କରବି। ଗାଜର ହଲୱା ମୁଇଁ ବହୁତ ଥର ବନେଇଛେଁ, କିନ୍ତୁ ଆଜି ଗୁଟେ ନୂଆ ତରିକାରେ ବନେଇଛେଁ, ସେଥିଲାଗି ମୁଇଁ ଆପଣକେ ସେୟାର କରବାର୍ ଲାଗି ଯାଉଛେଁ। ତ ଭିଡିଓଟାକେ ଆପଣ ପୁରା ଭାବେ ଦେଖବେ, ସ୍କିପ୍ ନି କରବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ 1 କେଜିର ଗାଜର ନେଇଛେଁ, ଆଉ ଦେଖୁଥିବେ ଇଟା ଅରେଞ୍ଜ କଲରରେ ଆଉ ଗୁଟେ ରେଡ୍ କଲର ବି ଆଏସି, ଆପଣ ଯେନ୍ କଲରଟା ବି ନେଇପାରବେ। ଏବେ ମୁଇଁ ଇଟାକେ ଗାଜରଟାକେ ଧୁଇ ଦେଇଥିଲି ଆଉ ପୋଛି ଦେଇଥିଲି ଗୁଟେ ସଫା କପଡ଼ାରେ। ଆଉ ଇଟା ଯେନ୍ ସାଇଡ୍ ସାଇଡ୍ଟା ଥିସି, ସେଟାକେ ଆମେ ବାହାର କରିଦେମା ଆଉ ତାର୍ ଛିଲକାଟାକେ ଆମେ ଉତରେଇ ଦେମା। ତ ଦେଖୁଥିବେ, ଆପଣ ଛୁରୀରେ ବି ଆପଣ ବାହାର କରିପାରବେ, ୟା ତ ପନକିରେ ବି ଆପଣ ବାହାର କରିପାରବେ। ତ ଇଟା ଦେଖୁଥିବେ, ମୁଇଁ ଯେନ୍ତା ଛିଲକାଟା ବାହାର କରିଦଉଛେଁ, ଆପଣ ସେଇ ଭଲିଆ ଆପଣ ବାହାର କରିଦେବେ। ଆପଣ ଦେଖିବେ, ଯଦି ଲାଲ କଲରର ଗାଜର ଯଦି ମିଲିଯିବା, ତ ଲାଲ କଲରର ଗାଜରଟା ୟୁଜ୍ କରବେ ହେଲେ ଆମର ଯେନ୍ ଗାଜରର ହଲୱା ବନାମା, ତାର୍ କଲରଟା ବି ବହୁତ ବଢ଼ିଆ ଆଏସି। ଆଉ ଇନେ ଦେଖୁଥିବେ, ଗାଜରର ଛାଲିଟା ମୁଇଁ ବାହାର କରିଦେଇଛେଁ, ଆଉ ଏବେ ଆମେ ତାକେ କୋରିଦେମା। ତ ମୁଇଁ ଯେନ୍ ଛୋଟ୍ ହୋଲ୍ ବାଲା ଥିସି, ସେଟା ନେଇଛେଁ। ଯଦି ବଡ଼୍ ହୋଲ୍ ବାଲା ଥିବା, ତ ଆପଣ ବଡ଼୍ ହୋଲ୍ ବି ନେଇପାରବେ, କିନ୍ତୁ ଛୋଟ୍ ହୋଲ୍ ବାଲା ଯଦି ଆମେ ନେମା ହେଲେ ଆମକେ ଯେନ୍ ଗାଜରଟା ସିଝାମା, ତ ବହୁତ ଆସାନୀ ସେ ସିଝିଯିବା ଆଉ ବହୁତ ଜଲ୍ଦି ବି ସିଝିଯିବା। ତ ଇ ଟାଇପ୍ର ଆପଣ ସବୁ ଗାଜରକେ କୋରି କରି ରେଡି କରିଦେବେ। ତ ମୁଇଁ ଇନେ ସବୁ କୋରି କରି ରେଡି କରିଦେଇଛେଁ, ଦେଖୁଥିବେ। ତ ଇଟା 1 କେଜି ତ ବହୁତ ଲାଗୁଛେ, ମୁଇଁ ଆଜି ଟିକେ ବେଶୀ ବନଉଛେଁ, ଆପଣ କମ୍ ବି ନେଇପାରବେ, ଗାଜରର କ୍ୱାଣ୍ଟିଟି କମ୍ କରିପାରବେ। ଆଉ ଏନେ ସାଇଡ୍ ଆଡ଼େ ମୁଇଁ ଗ୍ୟାସ୍ରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇଟା ମୁଇଁ ଗରମ ହେବାର୍ ଲାଗି ଦେବି ଆଉ ସେନେ ଦେବି ମୁଇଁ ଦେଶୀ ଘି 1 କପ୍। ଯେତେବେଲେ ବି ଆପଣ କଢ଼େଇରେ ଘିଟା ଆଡ଼୍ କରବେ, ତୁରନ୍ତ ହି ଗାଜରକେ ଆପଣ ଆଡ଼୍ କରିଦେବେ। ଘିକେ ଗରମ କରି ନି ଲାଗେ। ଆଉ ଏନେ ଦେଖୁଥିବେ, ମୁଇଁ ଗାଜରକେ ଆଡ଼୍ କରିଦଉଛେଁ। ଆଉ କଢ଼େଇକେ ଦେଖିବେ ବେଲେ ମୋର୍ ଗାଜରଟା ଟିକେ ବେଶୀ ହେଇଗଲା, କିନ୍ତୁ କିଛି ନି, ଆରାମସେ ସେଟା ସ୍ମୁଥ୍ ହେଇଯାଇସି ତ କମିଯିବା। ତ ଏନେ ମୁଇଁ ଗାଜରଟାକେ ଦେଇ ଦେଇଛେଁ, ଏବେ ଭଲ୍ କରି ତାକେ ମିଲାତେଲ୍ ଯିବି। ଆପଣ ମିଡିୟମ୍ ଆଞ୍ଚରେ ହିଁ ଗାଜରଟାକେ ଆପଣ ଭାଜବେ, କାଏଁଯେ କି ନହେଲେ ଯଦି ହାଇ ଫ୍ଲେମ୍ରେ ଭାଜବେ ତ ପୁଡ଼ିଯିବା। ତ ଗାଜରକେ ଆପଣ ମିଡିୟମ୍ ଆଞ୍ଚରେ ହିଁ ଭାଜବେ ତ ବଢ଼ିଆ କରି ଆପଣଙ୍କର ଗାଜର ବି ଭାଜି ହେବା। ଆଉ ଇନେ ସାଇଡ୍ ଆଡ଼େ ମୁଇଁ ଆଉ ଗୁଟେ କଢ଼େଇଟେ ନେଇଛେଁ, ଦେଖୁଥିବେ। ସେ କଢ଼େଇରେ ଏବେ ଆମେ ଗୁରସ୍ ଆଡ଼୍ କର୍ମା। ତ ଗୋଟେ ପ୍ୟାକେଟ୍ ମୁଇଁ ଗୁରସ୍ ନେଇଛେଁ, ଅଧା ଲିଟର ଅଛେ। ଆପଣ ଭାବୁଥିବେ କାଏଁଯେ ମୁଇଁ ଇଟା ସାଇଡ୍ ଆଡ଼େ ଅଲଗା ପ୍ୟାନ୍ରେ ମୁଇଁ ଗୁରସ୍ଟାକେ ଗରମ କରୁଛେଁ ଭାବୁଥିବେ, କିନ୍ତୁ ମୁଇଁ ଆଜି ଆପଣକେ ଦେଖିବେ ଅଲଗା ଟାଇପ୍ର ଟିକେ ବତାବି। ବହୁତ ରେସିପିରେ ଆପଣ ଦେଖିଥିବେ କି ଗାଜରଟା ଯେତେବେଲେ ସ୍ମୁଥ୍ ହେଇଯିସି, ତ ସେଇ ଗାଜରରେ ହିଁ ଗୁରସ୍ଟା ଆଡ଼୍ କରିଦେସନ୍। ତ ମୁଇଁ ଆପଣକେ ଟିକେ ଅଲଗା ଟାଇପ୍ର ବତାବି। ତ ସେଥିଲାଗି ମୁଇଁ ଅଲଗା ପ୍ୟାନ୍ରେ ମୁଇଁ ଗୁରସ୍ଟାକେ ଆଡ଼୍ କରିଛେଁ ଆଉ ସେଟାକେ ସିଝାବି। ଆଉ ଇଆଡ଼େ ଦେଖୁଥିବେ, ମୁଇଁ ଦୁହି ସାଇଡ୍ ଆଡ଼େ ମୁଇଁ ଦେଖୁଛେଁ, ଇଆଡ଼େ ଗାଜରଟା ବି ବସେଇ ଦେଇଛେଁ। ଗାଜରଟାକେ ବି ମଝି ମଝିରେ ଆପଣ ମିଲାତେଲ୍ ଯାଉଥିବେ, ନହେଲେ ସିଆଡ଼େ ଗୁରସ୍ ଆପଣଙ୍କର ଦେଖଲା ବେଲକେ ଇଦି ଗାଜର ଆପଣଙ୍କର ଜଲି ସାରିଥିବାନ। ତ ମୁଇଁ ଇଟା ଗାଜରକେ ବି ଭଲ୍ କରି ମିଶେଇ ଦଉଛେଁ। ଆଉ ସିଆଡ଼େ ମୁଇଁ ଗୁରସ୍ଟା ବି ବସେଇ ଦେଇଛେଁ। ସିଆଡ଼େ ଦେଖୁଥିବେ, ଗୁରସ୍ଟା ବି ଆମର ହାଲକା ଗରମ ହେଇଗଲାନ। ତ ଏବେ ମୁଇଁ ଇନେ ଆଡ଼୍ କରବି ଅମୁଲ। ତ ଇଟା ସେ ମାର୍କେଟରେ ମିଲସି ନା 10 ଟଙ୍କିଆ ବାଲା ପ୍ୟାକେଟ୍, ସେଟା ମୁଇଁ ଦୁଇ ପ୍ୟାକେଟ୍ ଇନେ ୟୁଜ୍ କରୁଛେଁ। ତ ଗୋଟେ ପ୍ୟାକେଟ୍ ଇନେ ଆଡ଼୍ କଲି, ଆଉ ଗୋଟେ ପ୍ୟାକେଟ୍ ଇନେ ଆଡ଼୍ କରବି। ଯେତେବେଲେ ଗୁରସ୍ଟା ହାଲକା ଗରମ ହେବା, ସେତେବେଲେ ଆପଣ ଅମୁଲଟାକେ ଆଡ଼୍ କରବେ, ନହେଲେ ଆପଣଙ୍କର ଅମୁଲଟା ଭଲ୍ କରି ମିକ୍ସ ନି ହୁଏ। ଟିକେ ହାଲକା ଯେତେବେଲେ ଗରମ ଥିବା, ଆପଣ ଅମୁଲକେ ଆଡ଼୍ କରବେ ତ ବଢ଼ିଆ କରି ମିକ୍ସ ହେଇଯିବା। ଆଉ ଇନେ ଦେଖିପାରୁଥିବେ, ଆମର ଅମୁଲ ବି ଭଲ୍ କରି ମିକ୍ସ ହେଇଯାଇଛେ। ଏବେ ଆମେ ତାକେ ଫୁଟବାର୍ ଲାଗି ଦେମା। ଇଟା ଯେତେବେଲେ ଯାଏ ଫୁଟୁଥିବା, ଆମେ ସାଇଡ୍ ଆଡ଼େ ଆମର ଗାଜରକେ ବି ଦେଖିଦେମା। ଆଉ ଇନେ ଦେଖିପାରୁଥିବେ, ଆମର ଗାଜର କମି କରି ଟିକେ ସ୍ମୁଥ୍ ବି ହେଇଗଲାନ। ଆଉ ତାକେ ଭଲ୍ ଭାବେ ଆମେ ସିଝାମା, କାଏଁଯେ କି ଯେତେବେଲେ ଆମେ ଗୁରସ୍ଟାକେ ଦେଇଦେମା ତ ବେଶୀ ନି ସିଝିପାରେ। ଆଉ ଏବେ ମୁଇଁ ଦୁହିଟାକେ ବସେଇ ଦେଇଛେଁ। ଏବେ ଗୋଟେ ଜାର୍ଟେ ନେଇଛେଁ, ସେଥିରେ କାଜୁ ଆଉ ବାଦାମ ଦେଇକରି ମୁଇଁ ତାକେ ପିସିଦେବି। ତ କାଜୁ ଆଉ ବାଦାମର କ୍ୱାଣ୍ଟିଟି ଆପଣ କମ୍ ବେଶୀ ବି କରିପାରବେ। ଆଉ ଇନେ ଦେଖୁଥିବେ, ମୁଇଁ ଦୁହିଟାକେ ପିସି ଦେଇଛେଁ, ଆଉ ପିସି କରି ମୁଇଁ ଡାଇରେକ୍ଟ ଗୁରସ୍ରେ ଆଡ଼୍ କରୁଛେଁ। ଆପଣ ଯଦି ଚାହିଁବେ ବେଲେ ଗୋଟେ ଗିନାରେ କାଜୁ ଆଉ ବାଦାମର ପାଉଡରଟାକେ ନେଇକରି ଟିକେ ହାଲକା ଗୁରସ୍ ନେଇକରି ପହେଲା ଗୁଲେଇ ଦେବେ, ତାର୍ ବାଦ ଆପଣ ଇ ଗୁରସ୍ରେ ଆପଣ ଆଡ଼୍ କରିପାରବେ। ମୁଇଁ ଇଥିର୍ଲାଗି ଆଡ଼୍ କରିଛେଁ, କାଏଁଯେ କି ମୋର୍ ଫ୍ଲେମ୍ଟାକେ, ଗ୍ୟାସ୍ର ଫ୍ଲେମ୍ଟାକେ ମୁଇଁ ଲୋରେ ରଖିଛେଁ, ତ ଟିକେ ହାଲକା ଥଣ୍ଡା ହେଇଯାଇଥିଲା, ତାର୍ ବାଦ ମୁଇଁ ଆଡ଼୍ କରିଛେଁ, ତ ବହୁତ ବଢ଼ିଆ କରି ମିକ୍ସ ହେଇଯାଇଛେ, ଦେଖୁଥିବେ। ତ ଆପଣ ସେନ୍ତା ବି କରିପାରବେ, ଆଉ ନହେଲେ ପହେଲା ଯେନ୍ତା ବତାଲି, ଗୁଟେ ଗିନାରେ ପାଉଡରଟାକେ ନେଇଯିବେ ଆଉ ଗୁରସଟା ଏଡ୍ କରିକରି ପହେଲା ମିଲେଇ ଦେବେ, ତାର୍ ବାଦ ଆପଣ ଏଡ୍ ବି କରିପାରବେ। ଆଉ ଏବେ ଇଆଡ଼େ ଦେଖୁଥିବେ, ଆମର ଗାଜର ବହୁତ ବଢ଼ିଆ କରି ସ୍ମୁଥ୍ ହେଇଯାଇଛେ, ବଢ଼ିଆ କରି ସିଝି ବି ଗଲାନ। ତ ଏତ୍କି ହିଁ ସିଝାମା, ବେଶୀ ନି ସିଝାଉଁ। ଆଉ ଏବେ ଇନେ ଏଡ୍ କର୍ମା ଚିନି। ତ ଚିନି ଆପଣଙ୍କର କ୍ୱାଣ୍ଟିଟି ହିସାବରେ ନେବେ, ଗାଜର ଯେତ୍କି ଥିବା। ତ ଇନେ ମୁଇଁ 1 କେଜିର ଗାଜର ନେଇଛେଁ, ତ 1 କପ୍ ମୁଇଁ ଚିନି ଏଡ୍ କରୁଛେଁ। ତ ଇନେ ଚିନି ଦେଇକରି ମୁଇଁ ଭଲ୍ କରି ମିଶେଇ ଦେବି। ଆଉ ଚିନି ଦେଲା ବାଦ ଆପଣ ଦେଖିବେ, ଗାଜରଟା ଆମର ବେଶୀ ନି ସିଝେ, ତ ଆପଣ ଗାଜରକେ ଭଲ୍ ଭାବେ ପୁରା ସିଝାବେ, ତାର୍ ବାଦ ଆପଣ ଚିନିଟାକେ ଏଡ୍ କରବେ। ତ ଇନେ ମୁଇଁ ଚିନି ଦେଲା ବାଦ ମୁଇଁ 5 ମିନିଟ୍ ଗାଜର ସାଙ୍ଗେ ଭଲ୍ କରି ପକାବି, କାଏଁଯେ କି ଭଲ୍ କରି ସ୍ମୁଥ୍ ହେବା, ଆମର୍ ଚିନିଟା ବି ଭଲ୍ କରି ମେଲ୍ଟ ବି ହେଇଯିବା। ଆଉ ଇନେ ଦେଖୁଥିବେ, ଆମର୍ କାଜୁ ଆଉ ବାଦାମର ଯେନ୍ ପାଉଡର ଦେଇଥିଲା, ସେଟା ବି ଭଲ୍ କରି ମିଶି ଯାଇଛେ ଆଉ ବହଲିଆ ବି ହେଇଯାଇଛେ। ଆଉ ଇନେ 5 ମିନିଟ୍ ହେଇଯାଇଛେ, ଏବେ ଆମେ ଗୁରସଟାକେ ଇନେ ଏଡ୍ କରିଦେମା, ଆମର୍ ଯେନ୍ କାଜୁ ବାଦାମର ଗୁରସଟା, ଆଉ ଭଲ୍ କରି ମିକ୍ସ କରିଦେମା। ବହୁତ ବଢ଼ିଆ କରି ମିକ୍ସ କରବେ ଏଖେନ୍। ଆଉ ଯେତେବେଲେ ବି ଗୁରସଟାକେ ଏଡ୍ କରବେ, ଇତାର ବାଦ ଆପଣ 10 ମିନିଟ୍ ଯାଏ ତାକେ ପକାବେ। ଯେତେବେଲେ ଯାଏ ପୁରା ଶୁଖା ନି ହେବା, ସେତେବେଲେ ଯାଏ ଆପଣ ଟିକେ ପକାବେ। ତ ହେନ୍ତା ହି ଆମର୍ କାଜୁ ଆଉ ବାଦାମଟା ସଫ୍ଟ ହେଇଯାଇଥିଲାନ, ସିଝି ଯାଇଥିଲାନ ଗୁରସ ସାଙ୍ଗେ। ଆଉ ଇନେ ମୁଇଁ କିଛି କାଜୁ ଆଉ କିସମିସକେ ଭାଜି କରି ରଖିଥିଲି, ସେଟା ଇନେ ଏଡ୍ କରିଦେବି। ଆଉ ଫ୍ଲେଭର ଲାଗି ମୁଇଁ ଇନେ ନେଇଛେଁ ଇଲାଚି ପାଉଡର 1 ଚାମଚ, ସେଟାକେ ଦେଇକରି ଭଲ୍ କରି ମିକ୍ସ କରିଦେବି। ଆପଣ ଯଦି ଚାହିଁବେ ବେଲେ ଇନେ କାଜୁ ଆଉ କିସମିସକେ ସ୍କିପ୍ ବି କରିପାରବେ, କାଏଁଯେ କି ଅଲରେଡ଼ି ଆମେ ୟୁଜ୍ କରିଛୁଁ କାଜୁ ଆଉ ବାଦାମର ତାର୍ ପାଉଡରଟା। ତ ଆପଣ ଇନେ ସ୍କିପ୍ ବି କରିପାରବେ କାଜୁ କିସମିସକେ, କିନ୍ତୁ ଦେବେ ହେଲେ ତାର୍ ଲୁକ୍‌ଟା ଭଲ୍ ଆଏସି। ତ ଇନେ ଦେଇକରି ମୁଇଁ ଭଲ୍ କରି ମିକ୍ସ କରିଦଉଛେଁ। ଆଉ ଇଟା ପୁରାପୁରି ଆମର୍ ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା। ଆଉ ଇନେ ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ। ଆଉ ଦେଖୁଥିବେ, ଆମର୍ ଗାଜର ହଲୁଆ ପୁରାପୁରି ରେଡି ହେଇଯାଇଛେ। ଆଉ ବହୁତ ବଢ଼ିଆ କରି ସ୍ମୁଥ୍ ବି ହେଇଛେ, ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଛେ ଆଉ ଖାଇବାରେ ବି ବହୁତ ବଢ଼ିଆ ଲାଗିଥିଲା। ତ ଏବେ ମୁଇଁ ଇଟା ପ୍ଲେଟ୍‌ରେ ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ପ୍ଲେଟ୍‌ରେ ମୁଇଁ ବାହାର କରିଦେଇଛେଁ। ଇଟା ଗୁଟେ କେକ୍ ଟିନ୍‌ରେ ଘି ଦେଇ ଦେଇଥିଲି ଆଉ ସେଥି ମୁଇଁ ଗାଜର ହଲୱାକେ ଦେଇ ଦେଇଥିଲି ଆଉ ଫ୍ଲାଟ୍ କରିଦେଇଥିଲି ଆଉ ମୁଇଁ ପଲଟେଇ ଦେଇଥିଲି ପ୍ଲେଟ୍ ଉପରେ। ତ ଇ ଟାଇପ୍‌ର ଆମର୍ ବାହାରି ଯାଇଛେ। ତ ଇନେ ଦେଖୁଥିବେ, ଆମର୍ ଗାଜର ହଲୱା ପୁରାପୁରି ରେଡି ହେଇଯାଇଛେ। ଇଟାକେ ଆପଣ ବନଉତ୍ ଘରେ ଆଉ ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗ୍‌ବା। ଆଉ ଇତାର ଉପରେ ମୁଇଁ କାଜୁର କିଛି ଟୁକଡ଼ା ମୁଇଁ ଏଡ୍ କରିଦେଇଛେଁ ଗାର୍ନିଶ ଲାଗି। ଗାଜର ହଲୁଆ ବନାବା ଲାଗି ଟିକେ ଟାଇମ୍ ଲାଗ୍‌ସି, କିନ୍ତୁ ବହୁତ ଟେଷ୍ଟି ବନସି। ଆପଣ ଥରେ ଏନ୍ତା ଟ୍ରାଏ କରବେ, ଦେଖବେ, ବହୁତ ବଢ଼ିଆ ଲାଗ୍‌ବା। ବହୁତ ଥର ଖାଇଥିବେ ନୂଆ ନୂଆ ପ୍ରକାର, କିନ୍ତୁ ଆଜି ମୁଇଁ ଆପଣକେ ପୁରା ନୂଆ ତରିକାରେ ବତେଇଛେଁ। ଥରେ ଟ୍ରାଏ କରବେ ଆଉ କମେଣ୍ଟ କରବେ ଆପଣଙ୍କର ଗାଜର ହଲୁଆ କେନ୍ତା ଲାଗିଥିଲା। ତ ଆଜି ମୋର୍ ଭିଡ଼ିଓ ସରିଯାଇଛେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣକେ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ କରବାର୍ ଲାଗି ନି ଭୁଲବେ, ସାଙ୍ଗସାଥି ମାନକେ ସେୟାର କରିଦେବେ। ତ ଆଜି ଲାଗି ମୁଇଁ ରହିଲି, ଫିର୍ ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.